Hello student, welcome to my class. ଆଜି ହେଲା ଆମର୍ 11 ନମ୍ବର କ୍ଲାସ୍ ପିଲେ। ଇତାର୍ ଆଗରୁ ଆମେ 10ଟା କ୍ଲାସ୍ କରି ସାରିଛୁ ନା। ଯଦି ଭଲ୍ ବୁଝବାକେ ଚାହୁଁଛ ସବୁ କିଛି କ୍ଲିୟରଲି ବୋଲେ, ବାକି 10ଟା କ୍ଲାସ୍ ବି ଦେଖିକିନା ଆସ। ଯୁକ୍ତାକ୍ଷର ବୋଲେ କାଣା ଯେ ମୁଇଁ 10 ନମ୍ବର କ୍ଲାସ୍ରେ ବୁଝେଇ ସାରିଛେଁ, ତମେ ସେ ଭିଡ଼ିଓ ଦେଖିକରି ଆସ ଆର୍ ଭଲ୍ କିନା ତମକେ ବୁଝା ପଡ଼ବା। ଆଜି ହେଲା ଆମର୍ ଯୁକ୍ତାକ୍ଷର ପାର୍ଟ 1ର BA ହେଲା। ତାର୍ ଆଗରୁ ଆମେ କରିଥିନୁ ଯୁକ୍ତାକ୍ଷର ପାର୍ଟ 1ର A ସରିଥିଲା। ଏ ଯୁକ୍ତାକ୍ଷର ପାର୍ଟ 1ର B ନମ୍ବରଟା ଆଜି ଆମେ ପଢ଼ମୁ ହେଲା, ଆରୁ ବି ବହୁତ ଜିନିଷ୍ ପଢ଼ମୁ। ଦେଖ, କାଣା ଅଛେ ନା ଆଜି ଆମର୍ ହେଲା, ଇଟା କାଣା କହେସନ୍? ନ୍ୟ କହେସନ୍। କାଣା କହେସନ୍? ନ୍ୟ କହେସନ୍। ନ୍ୟରୁ କେନ୍ତିକିନା ବନୁଛେ ଯୁକ୍ତାକ୍ଷର, ଆମେ ସେଟା ମନକେ ଇଛନ୍ ଚେକ୍ କର୍ମା, ବୁଝିପାରଲ? ନ୍ୟରୁ କେନ୍ତିକିନା ବନୁଛେ ସେଟା ଆମେ ଚେକ୍ କର୍ମା। ଦେଖ, ନ୍ୟ ଚ ସଙ୍ଗେ ଯୁକ୍ତାକ୍ଷର ବନାବା, ନ୍ୟ ଛ ସଙ୍ଗେ ବି ବନାବା, ନ୍ୟ ଜ ସଙ୍ଗେ ବି ବନାବା, ଆରୁ ନ୍ୟ ଝ ସଙ୍ଗେ ବି ବନାବା। ବୁଝିହେଲା? ନ୍ୟ ଯେତେବେଲେ ଚ ସଙ୍ଗେ ଯୁକ୍ତାକ୍ଷର ବନାସି, ସେଟା ନ୍ୟ ଚଞ୍ଚ ହେଇଯାଏସି। ଆର୍ ନ୍ୟ ଯେତେବେଲେ ଛ ସଙ୍ଗେ ବନାସି, ସେଟା ନ୍ୟ ଛଞ୍ଚ ହେଇଯାଏସି। ଆର୍ ନ୍ୟ ଯେତେବେଲେ ଜ ସଙ୍ଗେ ଯୁକ୍ତାକ୍ଷର ବନାସି, ସେଟା ହେଇଯାଏସି ନ୍ୟ ଜଞ୍ଜ। ଆର୍ ନ୍ୟ ଯେତେବେଲେ ଝ ସଙ୍ଗେ ବନାସି, ସେଟା ବନିଯାଏସି ନ୍ୟ ଝଞ୍ଜ। ହେଲା, ଇଟା ମାନେ ସବୁ ଆମେ ଜାନିଛୁଁ। ତାର୍ ଇଂଲିଶ କେନ୍ତିକିନା ବନୁଛେ ଦେଖ ପିଲେ। ନ୍ୟକେ NA କହେସନ୍, ତ NA ଦେଖ ସବୁଥି ଲାଗିଛେ, ସବୁଥି ଲାଗିଛେ NA। ଚକେ CHA କହେସନ୍, ଛକେ CHHA କହେସନ୍, ଜକେ JA କହେସନ୍, ଝକେ JHA କହେସନ୍। ଏଟା ସବୁ ଲେଖା ହେଇଛେ। ଦେଖ, ଇ A କଟିଯିବା, N ଆର୍ CHHA ମିଶିକିନା NCHA ନ୍ୟ ଚଞ୍ଚ ହେଇଯିବା। ଏନ୍ତି A କଟିଯିବା, N ଆର୍ CHHA ମିଶିକିନା ହେଇଯିବା ନ୍ୟ ଛଞ୍ଚ। A କଟିଯିବା, N ଆର୍ JA ବନିଯିବା ନ୍ୟ ଜଞ୍ଜ। A କଟିଯିବା, N ଆର୍ JH ବନିଯିବା ଆମର୍ ନ୍ୟ ଝଞ୍ଜ। ବୁଝିହେଲା? ତାର୍ ଇଂରାଜୀ ଜାନିଗଲ ସମସ୍ତେ। ଇଛନ୍ ତାର୍ ୱାର୍ଡ଼ ମାନେ ଦେଖୁଁ। ନ୍ୟ ଚଞ୍ଚରୁ କେନ୍ତା ୱାର୍ଡ଼ ମାନେ ବନୁଛେ ଦେଖ। ମଞ୍ଚ, ମଞ୍ଚ କାଣା? MANCHA, ମଞ୍ଚ। NCHA, CHA, ମଞ୍ଚ। ଚଞ୍ଚଳ, CHAN, ଚନ୍, ଚ, ଲ, ହେଲା। କାଞ୍ଚନ, KAAN, କାନ୍, CHAN, ଚନ, ହେଲା, କାଞ୍ଚନ, ବୁଝିହେଲା? ସଞ୍ଚୟ, SAN, ସନ୍, ଚ, ୟ, ସଞ୍ଚୟ। ବୁଝିପାରଲ? ତାପରେ ଦେଖ, ନ୍ୟ ଛଞ୍ଚର ଦେଖ, ବାଞ୍ଛା, BANCHHAA, ବାଞ୍ଛା। ବୁଝିହେଲା? ଲାଞ୍ଛନା, LANCHHANAA, ଲାଞ୍ଛନା। ପିଞ୍ଛ, PINCHHA, ହେଲା। ଚାଞ୍ଛିବା, ଚାଞ୍ଛିବା କେନ୍ତା ହେବା ଦେଖ, CHAANCHHIBAA। ବୁଝିହେଲା? ତାପରେ ଦେଖ, ନ୍ୟ ଜଞ୍ଜର ଦେଖ, ପହେଲା ହେଲା ଖଞ୍ଜ, KHANJA। ପାଞ୍ଜି, PANJI, କାଏଁଥି ଲାଗି ଇନକେ ଦୀର୍ଘ ଇ ଲାଗିଛେ, ନାଇଁ, ନାଇଁ, ଇନକେ ହ୍ରସ୍ୱ ଇ ଲାଗିଛେ, ତ ଇଟା ହେଲା I ଲାଗଲା, ବୁଝିହେଲା? ତାପରେ ଆସଲା ଦେଖ, ପାଞ୍ଜି, ତ ଇନକେ ଆର୍ ଗୁଟେ A ଲାଗ୍ବା ପିଲେ, ଇନକେ ମନେ ରଖବ ଦୁଇଟା A। ଆଉ ଥରେ ଲେଖିଦେସି, PAANJI, ହେଲା। ଦେଖ, ଇନକେ A ନାଇଁ ଲଗାଲେ ବି ହେବା। ମୁଇଁ ଇଛନ୍ କାଏଁଥି ଲାଗି ସବୁଥି A ଲଗଉଛେଁ ପିଲେ? ତମେ ଇଛନ୍ ବେସିକ୍ରେ ଅଛ, ତ ତମକେ ଜାନବାର୍ କଥା। ତମେ ଯେତେବେଲେ ଟିକେ ଟିକେ ଏକ୍ସପର୍ଟ ହେଇଯିବ, A ନାଇଁ ଲଗାଲେ ବି ପାଞ୍ଜି ହେଇଯାଏସି, ବୁଝିହେଲା? ତାପରେ ଆସଲା ଅଞ୍ଜଳି, ANJALI, ଅଞ୍ଜଳି। ପିଞ୍ଜରା, PINJARAA, ପିଞ୍ଜରା। ଠିକ୍ ଅଛେ। ତାପରେ ଦେଖ, ତାପରେ କାଣା ଆସଲା ଆମର୍ ନ୍ୟ ଝଞ୍ଜରଟା ଦେଖ, ବାଞ୍ଝ, BANJHA। ଇଟା କେନ୍ତା କିନା ଲେଖବ ଦେଖ ପିଲେ, ଇନକେ ଆମର୍ ଏନ୍ତା O ଗୁଟେ ଲାଗ୍ବା। ଦେଖ, କେନ୍ତି ବନିଛେ ଇଟା? ପହେଲା ଥ ବନିଛେ, ଥର ସାଇଡ୍ ଥି ଛୋଟିଆ K ଗୁଟେ ବନିଛେ ଆର୍ ଉପରେ O ଲାଗିଛେ। ବୁଝିହେଲା? ପଞ୍ଝା, PANJHAA, ପଞ୍ଝା। ବୁଝିପାରଲ ପିଲେ? ନ୍ୟ, କାଣା ବନଲା ଆମର୍? ନିଅ। ତମକେ ଆର୍ ଗୁଟେ ଇଣ୍ଟରେଷ୍ଟିଂ କଥା ମୁଇଁ ତମକେ କହେବାକେ ଚାହୁଁଛେଁ, ଧ୍ୟାନ ସେ ଶୁନ, ହେଲା। ହେଲା, ଧ୍ୟାନ ସେ ଶୁନ, ଦେଖ। କ, ଖ, ଗ, ଘ, ଞ। ହେଲା, ଚ, ଛ, ଜ, ଝ, ଞ୍ୟ। ହେଲା, ଚ, ଛ, ଜ, ଝ, ଞ୍ୟ। ଦେଖ, ଇ ଯେନ୍ ଞ ଅଛେ, ଇ କ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନୁଛେ, ଖ ସଙ୍ଗେ ମିଶିକିନା ବନଉଛେ, ଘ ସଙ୍ଗେ ମିଶିକିନା ବନଉଛେ, ଆର୍ ଘ ସଙ୍ଗେ ବି ମିଶିକିନା ବନଉଛେ। ହେନ୍ତି ଯେନ୍ ଞ୍ୟ ଅଛେ, ଇ କାଣା କରୁଛେ ପିଲେ? ଚ ସଙ୍ଗେ ମିଶିକିନା ବନଉଛେ, ଛ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛେ, ଜ ସଙ୍ଗେ ବି ଆଉ ଝ ସଙ୍ଗେ ବି। ବୁଝିପାରୁଛ? ବୋଇଲେ ଇ ଲାଷ୍ଟରଟା ବାକି ଚାରିଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛନ୍। ଇ ଲାଷ୍ଟରଟା ବାକି ଚାରିଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛନ୍। ଦେଖ, ଞ୍ୟରଟା ଦେଖ। ଞ୍ୟ, ଚ ସଙ୍ଗେ, ଛ ସଙ୍ଗେ, ଜ ସଙ୍ଗେ ଆର୍ ଝ ସଙ୍ଗେ, ବାକି ଚାରିଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛନ୍। ହେଲା, ହେନ୍ତି ଆମେ କେନ୍ଟା ପଢ଼୍ନୁ ପିଲେ? ତାର୍ ଆଗରୁ ଆମେ ପଢ଼ିଥିନୁ ଇଟା ଞରଟା। ଇ ଞ ବାଲେ ବି କେନ୍ତି କରୁଛନ୍? କ ସଙ୍ଗେ, ଖ ସଙ୍ଗେ, ଗ ସଙ୍ଗେ ଆର୍ ଘ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛନ୍। ଟ୍ରିକ୍ ବୁଝିପାରଲ ତ ପିଲେ? କ ଖର ଯେନ୍ ଇ ଲାଷ୍ଟରଟା ଅଛେ ନା, ଇ ଲାଷ୍ଟ ଅକ୍ଷର ବାକି ଚାରିଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନଉଛନ୍। ଇଛନ୍ କିଛି ତମର ମାଇଣ୍ଡ ଟିକେ ଖୁଲଲା ତ? କାଣା କହେବାକେ ମୁଇଁ ଚାହୁଁଛେଁ ଯେ ତମେ ସବୁକେ କିନି ଟିକେ ଧ୍ୟାନ ଦେଇକିନା ଦେଖ ଯେ କାଣା କାଣା ହଉଛେ। ଇଟା ହେଲା ଯୁକ୍ତାକ୍ଷର ପାର୍ଟ 1ର B, ଯେନ୍ଟା କି ଞ୍ୟ। ଞରଟା ଆମେ ପଢ଼ି ସାରନୁ ନା ପିଲେ? ଇଛନ୍ ଦେଖ, ଇଛନ୍ ଆମର୍ କାଣା ଆସ୍ବା? ଇଛନ୍ ଆସ୍ବା ଆମର୍ ପାର୍ଟ C। ହେଲା, ଯୁକ୍ତାକ୍ଷର ପାର୍ଟ 1ର ପାର୍ଟ C ଆସ୍ବା। ବୁଝିପାରଲ? ପାର୍ଟ C କାଣା ହଉଛେ ଦେଖ, ଅଣ ଅଛେ। କାଣା ଅଛେ ପିଲେ? ଅଣ ଅଛେ। କେନ୍ତି କିନା ବନବା ଦେଖ, ହେଲା। କାଣା? ଚ, ଛ, ଜ, ଝ, ଞ୍ୟ, ଟ, ଠ, ଡ, ଢ, ଅଣ। ହେଲା, ଇଟା ଏନ୍ତି ନି ହୁଏ ଦେଖ। ଟ, ଠ, ଡ, ଢ, ଅଣ। ଇ ଅଣ କାଣା କରବା? ଟ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନାବା, ଠ ସଙ୍ଗେ ବି ଯୁକ୍ତାକ୍ଷର ବନାବା, ଡ ସଙ୍ଗେ ବି ଯୁକ୍ତାକ୍ଷର ବନାବା, ଆଉ ଢ ସଙ୍ଗେ ବି ଯୁକ୍ତାକ୍ଷର ବନାବା। ମାନେ ଟୋଟାଲ ଚାରଟା ଯୁକ୍ତାକ୍ଷର ବନବା। ଇ ଲାଷ୍ଟରଟା ଇ ଫାଷ୍ଟ ଚାରଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନାବା। ଦେଖୁଁ କେନ୍ତି କିନା ବନୁଛେ। ଦେଖ, କେନ୍ତି କିନା ବନଲା ଦେଖ। ଅଣ କାଣା କରଲା? ଟ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନାଲା, ଠ ସଙ୍ଗେ ମିଶିକିନା, ଡ ସଙ୍ଗେ ଆଉ ଢ ସଙ୍ଗେ ବି ମିଶିକିନା ଯୁକ୍ତାକ୍ଷର ବନାଲା। ଠିକ୍ ଅଛେ ପିଲେ? ଦେଖ, ଇନ କାଣା ହେଇଛେ ଦେଖ। ଅଣକେ ବି NA କହେସନ୍, ଟ କେ TA କହେସନ୍, ଅଣକେ NA କହେସନ୍, ଠ କେ THA କହେସନ୍, ଡ କେ DA କହେସନ୍, ଢ କେ DHଢ କହେସନ୍। ବୁଝିପାରଲ? ଇଟା ତ ଜାନଲ। ଦେଖ, ଅଣ ଆର୍ ଟ ମିଶିକିନା ବନିଗଲା ଅଣଟଣ୍ଟ। ଅଣ ଆର୍ ଠ ମିଶିକିନା ବନିଗଲା ଅଣଠଣ୍ଠ। ଅଣ ଆର୍ ଡ ମିଶିକିନା ବନିଗଲା ଅଣଡଣ୍ଡ। ଅଣ ଆର୍ ଢ ମିଶିକିନା ବନିଗଲା ଅଣଢଣ୍ଡ। ବୁଝିହେଲା ପିଲେ, କେନ୍ତି କିନା ବନଲା? ଇତାର ଇଂଲିଶ ଦେଖ, A କଟିଯିବା, N ଆରୁ TA ମିଶିକିନା NTA ବନିଯିବା, ଅଣଟଣ୍ଟ। ହେଲା, A କଟିଯିବା, N ଆର୍ THA ମିଶିକିନା NTHA ବନିଯିବା। A କଟିଯିବା, N ଆର୍ DA ମିଶିକିନା NDA ବନିଯିବା। ବୁଝିହେଲା? A କଟିଯିବା, N ଆଉ DHA ବନିକିନା NDHA, ଅଣଢଣ୍ଡ ବନିଯିବା। ବୁଝିପାରଲ? ଇଛନ୍ ଇତାର ୱାର୍ଡ ମାନେ ଦେଖ। ଅଣଟଣ୍ଟର ୱାର୍ଡ ମାନେ କାଣା? ଘଣ୍ଟା। ହେଲା, ଭଲ୍ ଏକ୍ଜାମ୍ପଲ୍ ଘଣ୍ଟା। ସମସ୍ତେ ହାତ ଘଣ୍ଟା ପିନ୍ଧୁଥିବେ, ହାତ ଘଣ୍ଟା ପିନ୍ଧସନ୍। ଏବେ ତ କାନ୍ଥ ଘଣ୍ଟା ମାନେ ବି ଅଛେ, ବୁଝିପାରଲ? ହେଲା, ଘଣ୍ଟାକେ ଇଂରାଜୀରେ ଲେଖମୁ ଆମେ ଇଛନ୍। ଇ ସବୁ ୱାର୍ଡକେ ଇଛନ୍ ଆମେ ଧୀରେ ଧୀରେ ପ୍ରାକ୍ଟିସ୍ କର୍ମା। ଘଣ୍ଟା, GHANTAA, ଘଣ୍ଟା। କାଣ୍ଟି, KAANTI, ହ୍ରସ୍ୱ ଇକାର ଅଛେ ତ I ଲାଗଲା। କଣ୍ଟକ, KANTAKA, କଣ୍ଟକ। ଝୁଣ୍ଟିଆ, GHUNTIAA, ଝୁଣ୍ଟିଆ। ଇଛନ୍ ଦେଖ, ଅଣଠଣ୍ଠ, ଅଣଠଣ୍ଠର ଶବ୍ଦ କେନ୍ତା ବନୁଛେ ଦେଖ। କଣ୍ଠ, KANTA, ଗଣ୍ଠି, GANTHI, ଗଣ୍ଠି। ଆଣ୍ଠୁ, ANTHU, ଆଣ୍ଠୁ। ଆଣ୍ଠୁ ଏନ୍ତି ବି ହେବା, ଇନକେ ତମେ ଆର୍ ଗୁଟେ A ବି ଲଗେଇ ପାର। ହେଲା, ଦୁଇଟା ଏ ବି ଲଗେଇ ପାର, ହେଲା। କୁଣ୍ଠିତ, KUNTHITA, କୁଣ୍ଠିତ। ତାପରେ ଦେଖ, ଅଣଦଣ୍ଡର କାଣା ହେବା? ମୁଣ୍ଡ, MUNDA, ମୁଣ୍ଡ। ଭଣ୍ଡା, BHANDAA, ଭଣ୍ଡା। ହେଲା, ଚାଣ୍ଡାଲ, ଇଟା ଚ। କାଣା ପିଲେ? ଚାଣ୍ଡାଲ, CHAANDAALA, ଲ, ଚାଣ୍ଡାଲ। ଗଣ୍ଡୁଷ, GANDOO, ଦୀର୍ଘ ଉକାର ଲାଗିଛେ, ହ୍ରସ୍ୱ ଉ ନାଇଁ ସେ, ଦୀର୍ଘ ଉକାର। ଗଣ୍ଡୁଷ, SHA, ମୂର୍ଦ୍ଧନ୍ୟ ଷ, SHA। ବୁଝିପାରଲ? ଇଟା ହେଲା ତାର ଶବ୍ଦ। ତାପରେ ଦେଖ, ଅଣଢଣ୍ଡ, ଶୁଣ୍ଢ, SHUNDHA, ଶୁଣ୍ଢ। ମେଣ୍ଢା, MENDHAA, ମେଣ୍ଢା। ଷଣ୍ଢ, SHANDHA, ଷଣ୍ଢ। ବୁଝିହେଲା ପିଲେ? ଇଟା ହେଲା ସବୁ ୱାର୍ଡ଼ ଆମେ ପ୍ରାକ୍ଟିସ୍ କର୍ନୁ। ଇଟା ଯୁକ୍ତାକ୍ଷରର ପାର୍ଟ 1ର ପାର୍ଟ C। କେନ୍ ଜିନିଷଟା ପଢ଼ନୁ ଦେଖ ପିଲେ ଆମେ, ହେଲା, ପାର୍ଟ C ପଢ଼ନୁ। ହେଲା, ତାର୍ ଆଗରୁ ଆମେ ପାର୍ଟ B ପଢ଼ି ସାରିଛୁ ନା। ପାର୍ଟ C ତକ୍ ଗଲା, ଏଇ ଜିନିଷଟା ଗଲା। ତାପରେ ଦେଖ ପିଲେ, ଆସଲା ଆମର୍ ପାର୍ଟ D। କେନ୍ଟା ଆସବା ପିଲେ? ଯୁକ୍ତାକ୍ଷର ପାର୍ଟ 1ର D ଭାଗ ନେ କାଣା ଅଛେ? ନ ଅଛେ। ନ କେନ୍ତି କିନା ବନବା ଦେଖ ପିଲେ। ତ, ଥ, ଦ, ଧ, ନ। ଇ ନ, ଇ ଲାଷ୍ଟରଟା କାଣା ହେବା? ଇ ଚାରଟା ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନାବା। ତ ସଙ୍ଗେ ବି ବନାବା, ଥ ସଙ୍ଗେ, ନ ଦ ସଙ୍ଗେ ମିଶିକରି ବି ବନାବା, ନ ଧ ସଙ୍ଗେ ବି ମିଶିକିନା ବନାବା। ତ ଇ ନ କାଣା କରବା? ଇ ଲାଷ୍ଟରଟା ବାକି ଚାରଟା ବର୍ଣ୍ଣ ସଙ୍ଗେ ମିଶିକିନା ଯୁକ୍ତାକ୍ଷର ବନାବା। ଦେଖ କେନ୍ତି କିନା ବନୁଛେ ଦେଖ। ନ ତ ସଙ୍ଗେ ମିଶିଲେ ନତନ୍ତ ବନାବା, ନ ଥ ସଙ୍ଗେ ମିଶିଲେ ନଥନ୍ଥ ବନାବା, ନ ଦ ସଙ୍ଗେ ମିଶିଲେ ନଦନ୍ଦ ବନାବା, ଆର୍ ନ ଧ ସଙ୍ଗେ ମିଶିଲେ ନଧନ୍ଦ ବନାବା। ଇଂରାଜୀ ଦେଖ, A କଟଲା, N ଆଉ TA ମିଶିକିନା NTA ବନିଗଲା। A କଟଲା, THA ଆଉ N ମିଶିକିନା NTHA ବନିଗଲା। A କଟଲା, N ଆଉ DA ବନିକିନା NDA ବନିଗଲା। A କଟଲା, N ଆଉ DHA ବନିକିନା NDHA ବନିଗଲା। ଇଟା ହେଲା ତାର୍ ଇଂରାଜୀ। ଦେଖ, ଆର୍ ଗୁଟେ ଭଲ୍ ଜିନିଷ୍ ତମେ ଦେଖ ପିଲେ, ଅଣ ଆରୁ ନର ଇଂରାଜୀ ସମାନ ଅଛେ ନା? ଦେଖ, ଅଣ ଆରୁ ନର ଇଂରାଜୀ ସମାନ ଅଛେ। ଦେଖ, NTA, NTA, NTHA, NTHA, NDA, NDA, NDHA, NDHA। ବୁଝିପାରଲ? ଖାଲି ତମକେ ଓଡ଼ିଆରେ ଡିଫିକଲ୍ଟ ହେବା, ଇଂରାଜୀରେ ସବୁ ସମାନ ଏଖାର ହେବା ଲେଖବାଟାରେ। ଦେଖ କେନ୍ତି କିନା ବନୁଛେ ତାର୍ ଶବ୍ଦମାନେ। ଦାନ୍ତ, DANTA, ଦାନ୍ତ। ଇନକେ ଆର୍ ଗୁଟେ A ବି ତମେ ଲଗେଇ ପାର, କିଛି ପ୍ରୋବ୍ଲେମ୍ ନାଇଁ ନା। ଚିନ୍ତା, CHINTAA, ଚିନ୍ତା। ସନ୍ତୋଷ, କାହାର ନା ଯଦି ସନ୍ତୋଷ ଅଛେ ବୋଲେ କେନ୍ତା ଲେଖବ? SANTOSHA, ସନ୍ତୋଷ। ବୁଝିହେଲା? ତାପରେ ନଥନ୍ଥର ଦେଖ, କନ୍ଥା, KANTHAA, କନ୍ଥା। ମନ୍ଥନ, ସମୁଦ୍ର ମନ୍ଥନ ହେଇଥିଲା, ହେଲା, ଷ୍ଟୋରି ଶୁନିଥିବ ତମେ। ସେ ମନ୍ଥନ ଏନ୍ତି ଲେଖବ, MANTHANA, ମନ୍ଥନ। ରୋମନ୍ଥ, ROMANTHA, ରୋମନ୍ଥ। ବୁଝିହେଲା ଇଟା ଶବ୍ଦ? ତାପରେ ଆସଲା ମନ୍ଦ, MANDA, ମନ୍ଦ। ମନ୍ଦିର, ମନ୍ଦିରକେ ଇଂରାଜୀରେ କାଣା କହେସନ୍ ପିଲେ, ତମେ କମେଣ୍ଟ କର, ଚେକ୍ କରବି। MANDIRA, ମନ୍ଦିର। ସନ୍ଦେହ, SANDEHA, ସନ୍ଦେହ। ଏ କାର ଲାଗିଛେ ତ ଇ ଲାଗଲା, ହ୍ରସ୍ୱ ଇକାର ଲାଗିଛେ, I ଲାଗଲା। ଅନ୍ଧ, ହେଲା, ANDHA, ଅନ୍ଧ। ସନ୍ଧ୍ୟା, ଇଭିନିଂ ଟାଇମ୍କେ ସନ୍ଧ୍ୟା କହେସନ୍, ହେଲା। ସନ୍ଧ୍ୟା ଇଭିନିଂକେ କହେସନ୍। ତ SANDHYAA, ସନ୍ଧ୍ୟା। ଇଟା ଗୁଟେ ପ୍ରକାର ସ୍ପେସିଆଲ ୱାର୍ଡ଼ ହେଇଯିବା, ଇତାର ବି ଯୁକ୍ତାକ୍ଷର ଅଛେ। ଇଟା ତମେ ଆସ୍ବା ବଲେ ନେକ୍ସଟ କ୍ଲାସ୍ ମାନକରେ ତମେ ଜାନବ, ଇଟା ସନ୍ଧ୍ୟା ଏନ୍ତି ଲେଖା ହେବା। ବନ୍ଧୁକ, ହେଲା, ମିଲିଟାରୀ, ପୋଲିସ, ଇମାନେ କାଣା, ଆର୍ମି ବାଲେ, ହେଲା, ଇମାନେ କାଣା ଧରସନ୍? ବନ୍ଧୁକ ଧରସନ୍ କି ନି? କେନ୍ତା ଲେଖବ? BANDHU, ବନ୍ଧୁ, KA, କ, ବନ୍ଧୁକ। ବୁଝିହେଲା ପିଲେ? ଇଟା ହେଲା ଯୁକ୍ତାକ୍ଷର ପାର୍ଟ D, part 1ର D part. ବୁଝିହେଲା? କେନ୍ ତକ୍ ଗନୁ ଆମେ ଏଛନ୍ ଦେଖ, ଇଟା ପାର୍ଟ 1ର D part ତକ୍ ଆମେ ଗନୁ। ବଚଲା କେନ୍ଟା? E, ଆରୁ ପାର୍ଟ Bରଟା ଷ୍ଟାର୍ଟ ହେଇଯିବା। ଦେଖ, ପାର୍ଟ 1ରେ କାଣା ହଉଛେ? ଦୁଇଟା ବର୍ଣ୍ଣ ମିଶିକିନା ଯୁକ୍ତାକ୍ଷର ବନବା। ଇ ଲଗେ ବି ଦୁଇଟା ବର୍ଣ୍ଣ ମିଶବା, ଇ ଲଗେ ବି ଦୁଇଟା ବର୍ଣ୍ଣ, ଇନକେ ବି ଦୁଇଟା ବର୍ଣ୍ଣ, ଇ ଦୁଇ ଦୁଇଟା ବର୍ଣ୍ଣ ମିଶିକିନା ଯୁକ୍ତାକ୍ଷର ବନାବେ, ହେଲା। ଦୁଇଟି ବର୍ଣ୍ଣର ଯୁକ୍ତାକ୍ଷର କେନ୍ଟା? ପାର୍ଟ 1 ଆର୍ ପାର୍ଟ B। ଲେକିନ୍ ପାର୍ଟ 3ରେ ତିନିଟା ବର୍ଣ୍ଣର ଯୁକ୍ତାକ୍ଷର ଆସବା, ପାର୍ଟ 4ରେ ଚାରିଟା ବର୍ଣ୍ଣର ଯୁକ୍ତାକ୍ଷର ଆସବା। ଠିକ୍ ଅଛେ, ନେକ୍ସଟ କ୍ଲାସ୍ରେ ଆମେ ଇଟା E ସରାମୁ, ପାର୍ଟ 1ର ଲାଷ୍ଟଟା ସରାମୁ। ଠିକ୍ ଅଛେ ପିଲେ, ନେକ୍ସଟ କ୍ଲାସ୍ରେ ଆଉ ଭଲ୍ କିନା ପଢ଼ମା। Thank you.